T20 world cup 2024 କାଣା USAରେ କି ଆମେରିକାରେ ସତେ ସ୍ଲୋ ପିଚ୍ ଅଛେ, ଏତେ କମ୍ ରନ୍ ବନୁଛେ? ରନ୍ ହିଁ ନାଇଁ ବନବା। ଯେନ୍ ଟିମ୍ ଫାଷ୍ଟ ବ୍ୟାଟିଂ କରୁଛେ, ସେ ଟିମ୍ ଏକା ଜିତି ଯାଉଛେ, ବହୁତ କମ୍ ସ୍କୋରରେ ବି ଜିତି ଯାଉଛେ। କି ଅନ୍ୟ ଟିମ୍ ଚେସ୍ କରି ନି ପାରବା, ସେଟା ହେଲା କଥା। କାଣା ଏଟା T20 world cup ଲାଗି ଆମେରିକା ଯେନ୍ ମେଜବାନୀ କରିଛେ, ସେଟା ଭଲ୍ ଆଏ କି ଖରାପ, ସେଟା ତ ପଛର କଥା। ବାକି ରନ୍ଟା ବହୁତ କମ୍ ହଉଛେ, T20ର ମଜା ହିଁ ନି ଲାଗବାର୍ ଏକା। ଯେନ୍ T20 cricket ସେ ରନ୍ ଧଡ଼ାଧଡ଼ ବନସି, ସେଟା ଏକା ନାଇଁ ବନବା। ତ ଫ୍ୟାନ୍ ମାନେ, ଆପଣମାନେ ନିଶ୍ଚୟ କମେଣ୍ଟ ଜଣାନ୍ତୁ ଯେ ଇ 2024 ୱାର୍ଲଡ କପ୍ ମ୍ୟାଚ୍ ଦେଖବାର୍ ଲାଗି ଭଲ୍ ଲାଗୁଛେ କି ନାଇଁ, ସେଇଟା କମେଣ୍ଟରେ ନିଶ୍ଚୟ ଜଣାନ୍ତୁ। Thank you.